ଆଜି ସେ ଶାଢ଼ୀ ଦେଖାମା, ଯେନ୍ଟା ଆପଣମାନେ ବହୁତ ଦେଖବାର୍ ଲାଗି ବହୁତ ଇଣ୍ଟରେଷ୍ଟ ଅଛନ୍, ଆଉ ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖାବାର୍ ଲାଗି ବହୁତ ଦିନୁ ଚେଷ୍ଟା କରିଛେଁ। ଆଉ ଇ ଶାଢ଼ୀ ୟୁଟ୍ୟୁବ୍ ଦୁନିଆରେ କେଭେ ନି ପାଉନ୍ ଦେଖବାର୍ ଲାଗି। ଆଉ ଆଜି ମୁଇଁ ଦେଖାମି ଆପଣମାନଙ୍କୁ, କାଏଁ ହେଲେ ଆପଣ ଜବାବ କରିଥିନି ଯେ ଇ ଶାଢ଼ୀ ଦେଖାମି ଆପଣଙ୍କୁ କେନ୍ତା କରି ବୁନା ହେସି ବୋଲି। ଆଜି ଆମେ ପଲେଇ ଆସ୍ନୁ ସେ ଭାଇର୍ ମଙ୍ଗା ଶାଲ୍କେ। ତ ଦେଖୁନ୍, ୱେଲକମ୍ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ। ନମସ୍କାର, ମୋର୍ ନାଁ ହଉଛେ ରାଜ୍, ଆଉ ମୁଇଁ ଆପଣମାନଙ୍କୁ ଦେଖାମି ସେ ବଢ଼ିଆ ଟପ୍ ଡିଜାଇନ୍, ଯେନ୍ଟା ଆପଣମାନେ ବହୁତ ଦିନ ଇନ୍ତଜାର କରିଛନ୍। ମୁଇଁ ଆପଣମାନଙ୍କୁ ଦେଖାମି ବୋଲି ପ୍ରତିଶ୍ରୁତି ଦେଇଥିନି, ଆର୍ ଆଜି ଆପଣମାନଙ୍କୁ ହିଁ ଦେଖଉଛେଁ। ଦେଖୁନ୍, ମାଛ ଧଡ଼ିର ଶାଢ଼ୀ, ଯେନ୍ଟା କି ଆପଣମାନଙ୍କର ମନ୍କେ ଛୁଇଁକରି ଆର୍ ବି କାଣା କାଣା କରିଦେବା। ଦେଖୁନ୍, ଡିଜାଇନ୍ କେନ୍ତା ବନୁଛେ। ମଝି ଦେଖୁନ୍, ହାତୀମାନେ ଅଛନ୍, ଆଉ ସାଇଡ଼୍ରେ ଦେଖୁନ୍, ଏଟା ସେ ବରାତି ଗଲେ କେନ୍ତା ସେ ଝୁଲଣା ମାନେ ଧରିଥିସନ୍ ହାତେ, ହେନ୍ତା ଏଟା ଡ୍ୟାନ୍ସ କଲା ଭଲିଆ ହଉଛେ ଦେଖୁନ୍। ଆଉ ମାଛର୍ ଧଡ଼ି, ଡବଲ୍ ଧଡ଼ି। ଆଉ ଇ ଶାଢ଼ୀ ଏତେ କ୍ୱାଲିଟି, ଏତେ ତାର୍ ଅଛେ ଫାଇଦା ଯେ ଆପଣମାନେ ଜାନିଛନ୍ କେତେ ସମ୍ବଲପୁରୀ ଶାଢ଼ୀ, ଯଦି ଇ ଶାଢ଼ୀ ଆପଣମାନେ ଯଦି ପସନ୍ଦ ନାଇଁ ଲାଗଲା, ତ ସମ୍ବଲପୁରୀ ଶାଢ଼ୀ ପିନ୍ଧବାର୍ ଆପଣମାନଙ୍କୁ ଆରୁ କିଛି ନାଇଁ କହେ ମୁଇଁ। ବାକି ଆପଣମାନେ ବୁଝି ପାରୁଥିବେ ସବୁ। ସମ୍ବଲପୁରୀ ଶାଢ଼ୀ ଇତାର୍ ଶାଢ଼ୀ ନୁ ଆଉ ବେଟର୍ ଶାଢ଼ୀ। ଦେଖୁନ୍, ଏତେ କ୍ୱାଲିଟି ଶାଢ଼ୀ କେନ୍ତା ଧରା ହଉଛେ ଦେଖୁନ୍, କେନ୍ତା ବୁନା ହଉଛେ, ପୁରା ଲାଇଭ୍ ଦେଖା ହଉଛେ ଆପଣମାନଙ୍କୁ ଖାଲି। ଦେଖୁନ୍, ମାଛ ଧଡ଼ିଆ, ଡବଲ୍ ଧଡ଼ି ବାଲା। ଆଉ ଦେଖୁନ୍, ମଙ୍ଗା ଶାଲ୍ କେନ୍ତା ସେଟଅପ୍ ଅଛେ, ତିନ୍ ଚାର୍ କଲର୍ କେନ୍ତା ଟପ୍ ଦୁଶୁଛେ ଦେଖୁନ୍ ଦେଖାବାର୍ ଲାଗି। ଆଉ ଦେଖୁନ୍ କେନ୍ତା ବୁନା ହଉଛେ, କେଡ଼େ ଗେଛେ ଏଇଟା, ଯେନ୍ଟା କି ତାର୍ ମାନେ ଡିଜାଇନ୍ ବନୁଛେ ମାଛ ଧଡ଼ିର। ଦୁଇଟା ଧଡ଼ି ଯେନ୍ ପଡୁଛେ ଦେଖୁନ୍, ଗାର୍ ଗାର୍ ଯେନ୍ ହଲଦିଆ ଅଛେ ତିନିଟା, ହେଟା ଧଡ଼ି କୁହାଯାଏସି। ଆଉ ମଝିରେ ଦେହେ ଦେଖୁନ୍ କେନ୍ତା ଦେଇଛେ, ଗୋଟେ ହାତୀଟେ ଅଛେ। ଆଉ ତାର୍ ସୁରୁପାରେ ପାଏନ୍ ଝିଟୁଛେ, କାଣା କରୁଛେ ଦେଖୁନ୍ ସେଟା। କେଡ଼େ ତାର୍ ମାନେ ଗେଟର୍ ପୁରା ବର୍ଡର ଭଲିଆ ଗୁଟେ ଅଛେ। ଆଉ ଇ ବର୍ଡର ଦେଖୁନ୍ କେତେ ସୁନ୍ଦର ଦେଖା ଯାଉଛେ, ଆଉ କେନ୍ତା ବଢ଼ିଆ ଦୁଶୁଛେ। ଆପଣମାନେ କୁହନ୍, ଇ ଶାଢ଼ୀ ଆପଣଙ୍କୁ ପସନ୍ଦ ଲାଗଲା କି ନାଇଁ, କେନ୍ତା ଦିଶୁଛେ ଦେଖୁନ୍। ଏ ଦେଖୁନ୍, ଧଡ଼ି ଦେଖୁନ୍, ମାଛ ଧଡ଼ି ଦେଖୁନ୍, ମାଛ କେନ୍ତା ଦିଶୁଛେ ଦେଖୁନ୍, ଆଉ କେନ୍ତା ଡିଜାଇନ୍‌ଟେ ଅଛେ ପାଖେ ଦେଖୁନ୍। ଜୁମ୍ କରି ଟିକେ ଦେଖାମୁ ଆପଣମାନଙ୍କୁ, ଟିକେ ରହୁନ୍, ପାଖକେ ନେଇକରି ପୁରା ଦେଖା ହେବା। ଦେଖୁନ୍, ଏ ଦେଖୁନ୍, ଡିଜାଇନ୍ କେନ୍ତା, ଫୁଲ୍ କେନ୍ତା ଦୁଶୁଛେ ଦେଖୁନ୍। ଇ ଫୁଲ୍ ଆପଣମାନଙ୍କୁ ବହୁତ ପସନ୍ଦ ଲାଗୁଛେ, ମୁଇଁ ଜାନିଛେଁ, ଆପଣମାନଙ୍କୁ ବହୁତ ଦରକାର। ଆପଣମାନେ ଚାହୁଁଛ ଏଇଟା ବି ମଗେଇ ପାରବ। ବାକି ତାର୍ ରେଟ୍ ହଉଛେ 7ରୁ 9000, 10,000 ଭିତରେ ପଡ଼ବା। କାଣା କି ଇଟା ମୋର୍ ବୁନଲା ଶାଢ଼ୀ ନାଇଁ ସେ, ଲୋକର୍ଟା। ଦେଖୁନ୍, ମାଛ ଦେଖୁନ୍ କେନ୍ତା ଦିଶୁଛେ, ଜିନ୍ଦା ମାଛ ଭଲିଆ, ପହଁରିଲା ଭଲିଆ ଦିଶୁଛେ ଦେଖୁନ୍। ଏ ଦେଖୁନ୍, କେନ୍ତା ମାଛ ମାନେ ଦେଖୁନ୍, ପୁରା ଜିଇଁଲାଟା ଭଲିଆ ଦିଶୁଛେ। ଦେଖୁନ୍ କେନ୍ତା ଦିଶୁଛେ ଧଡ଼ି। ଆଉ ଏନ୍ତା ଧଡ଼ି ଶାଢ଼ୀ କେବେ ବି ଆପଣମାନେ ନି ପାଉନ୍। ଏଟା ହଉଛେ ମାର୍କେଟ, ଏଟା 12,000 ତକ୍ ପାଇବେ ଆପଣମାନେ ମାର୍କେଟରେ, କିନ୍ତୁ ଆପଣମାନେ ଆମର୍ନୁ 1500, 2000, 3000 ତକ୍ ଡିସକାଉଣ୍ଟ ବି ପାଇପାରବେ। ଆମେ ଖାଲି କହୁଛୁ ଆମକୁ 7ରୁ 10 ଭିତରେ ପଡ଼ବା, ଆମକୁ ରେଟ୍ ପଡ଼ବା। ଆଉ ସେଟା ମାର୍କେଟରେ ଗଲେ କେତେ ଦେବେ, ଆମେ ତ ସେଟା କହି ନାଇଁ ପାରୁ। ବାକି ଆମର୍ନ ହେତ୍କି ରେଟ୍ ପାଇପାରବେ, 2-3 ହଜାର ଡିସକାଉଣ୍ଟ ଫୁଲ୍। ବାକି ଆପଣମାନଙ୍କର ଇଚ୍ଛା, ଆପଣମାନଙ୍କୁ ଏନ୍ତା ସପୋର୍ଟ କରୁଥଉନ୍, ଆମର୍ ଚ୍ୟାନେଲ୍ ସହିତ ସବୁବେଲେ ଯୁଡ଼ି ହେଇକରି ଥାଉନ୍, ଆମର୍ ଭିଡ଼ିଓକେ ଦେଖୁଥଉନ୍, ଆମକୁ ବହୁତ ବହୁତ ସପୋର୍ଟ କରିଥିବାରୁ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ।